ଆଜି ମୁଇଁ ଗୁଟେ ମଣ୍ଡା ପିଠା ମୁଗ୍ ଦାଲିର ବନାବାର୍ ଲାଗି ଯାଉଛେଁ। ତ 3-4 ଘଣ୍ଟା ଆଗରୁ ମୁଇଁ ମୁଗ୍ ଦାଲିକେ ବୁତରେଇ ଦେଇଛେଁ ଆଉ ତାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ମୁଇଁ ପହେଲା ଗୁଟେ କଢ଼େଇ ବସେଇଛେଁ, କଢ଼େଇରେ ଗୁଡ଼୍ ଦେଇ ଦେଇଛେଁ ଆଉ ନଡ଼ିଆକେ ମୁଇଁ ଆଗରୁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ଆଉ ସେ ଗୁଡ଼୍ରେ ସବୁ ନଡ଼ିଆ ଆଉ ଇଲାଇଚି ପାଉଡ଼ର ଦେଇକରି ମୁଇଁ ଭଲସେ ତାକେ, ମତଲବ ନଡ଼ିଆକେ ଭାଜି ଦେଇଛେଁ। ତାପରେ ଆଉ ଗୁଟେ କଢ଼େଇରେ ପାନି ଦେଇଛେଁ। ପାନିରେ ଯେତେ ଚିନି ଲାଗ୍ବା ସେ ହିସାବରେ ଚିନି ଦେଇଦେମା। ଆଉ ତାପରେ ଯେନ୍ ପିସେଇ କରି ରଖିଛେଁ ମୁଗ୍ ଦାଲିକେ ସେଥିରେ ଦେଇଦେମା ଆଉ ସେଟାକେ ଭଲସେ ଜନ୍ତନିକେ ବନାମା। ଆଉ ସେଥିରେ ସୁଜି ବି ଦେଇଛେଁ ଅଧା ଗ୍ଲାସ୍, ସେଟାକେ ବି ମିକ୍ସ କରିଦେମା। ଭଲସେ ପୁରା ଜନ୍ତନିକେ ପୁରା ଘାଣ୍ଟମା ବହୁତ ବଢ଼ିଆ ସେ। ଦେଖୁନ୍ ତ, ଏବେ ଜତନିଟା ପୁରା ବଢ଼ିଆ ସେ ଶୁଖି କରି କଢ଼େଇକେ ଛାଡ଼ି କରି ବଢ଼ିଆ ହେଇଗଲା ଆଉ ଜତନି ଆମର୍ ରେଡ଼ି ହେଇଗଲା। ତାପରେ ଟିକେ ଥଣ୍ଡା ହେଇଗଲା ପରେ ତାକେ ଆମେ ପାନି ହାଥେଇ କରି ତାକେ ଭଲସେ ଟିକେ ମେଦି ଦେମା। ଆଉ ମେଦି ଦେଲା ପରେ ଯେନ୍ତା ମଣ୍ଡା ବନାସୁଁ ସେ ହିସାବରେ ବନାମା ଆଉ ପୁର୍ ଦେଇଦେମା। ପୁର୍ ଟିକେ ଭଲ୍ କରି ଦେମା, ବଢ଼ିଆ ଲାଗ୍ସି, ଯେତେ ପୁର୍ ଦେଲେ ସେତେ ଟେଷ୍ଟି ଲାଗ୍ବା। ତାପରେ ଆଉ ଗୁଟେ କଢ଼େଇରେ ତେଲ୍ ବସାମା ଆଉ ସବୁ ମଣ୍ଡା ମାନକେ ଛାନି ଦେମା। ତେଲଟା ପୁରା ଗରମ ଥିବାର କଥା। ଆଉ ରେଡ଼ି ହେଇଗଲା ମୋର୍ ମଣ୍ଡା ପିଠା ଏବେ। ତ ଯଦି ମୋର୍ ଇ ରେସିପିଟା ଆପଣମାନଙ୍କୁ ଭଲ୍ ଲାଗୁଛେ, ପ୍ଲିଜ୍ ସବସ୍କ୍ରାଇବ୍, ଲାଇକ୍, ସେୟାରଟେ କରିଦେବେ। Bye bye.